ହ୍ୟାଲୋ, ହାଏ, ନମସ୍ତେ, କେନ୍ତା ଅଛ ସମସ୍ତେ? ଜୁହାର, ଜୟ ମା ସମଲେଇ। ତ ଭାବୁଥିବ ମୁଇଁ ଇଟା ସକାଳୁ ଏତେ ରେଡି ରୁଡା ହେଇକରି କାହିଁ ବାହାରି ଗଲି, ତ ଆସ ଜାନମା। ତ ଆମେ ଦୁଇ ଜଣ ବାହାରି ଗଲୁ ଆଜି ଇଭିନିଂ କଲେଜ, କାଏଁ ଯେ କି ଇତାର ଆଡମିସନ କରବାର ଅଛି। ଆଉ ଆମେ ଗଲା ବେଲକେ ମୌସମ ବି ଭଲ୍ ନି ଥାଇ, ଫିର୍ ବି ଆମେ ଯାଉଁ ବଏଲୁ, କାଏଁ ଯେ କି ଆମର ଆଡମିସନ କରବାର ଥିଲା ଆଜି, ହେଥିର୍ ଲାଗି ବୋଲି ବାହାରି ଗଲୁ। ତାରପରେ ଅଧା ଦୂର ଗଲା ବାଦ ଯେନ୍ ହିସାବେ ପାଏନ୍ ବର୍ଷଲା ଯେ ଆମେ ପୁରା ଭିଜି ଗଲୁ। ଯେନ୍ ହିସାବେ ପାଏନ୍ ମାରଲା ଯେ ଆମେ ଭାବି ବି ନି ଥାଇ କି ଏନ୍ତା ପାଏନ୍ ମାରବା ବୋଲି। ତାରପରେ ଗୁଟେ ଝୁପଡ଼ି ଘର ଥିଲା, ଝୁପଡ଼ି ଘର କେନେ ଆସ୍ଲୁ ଆଉ ରେଷ୍ଟ କରମୁ ବଏଲୁ। ତ ଦେଖୁଥିବ ଆମେ ପୁରା କେନ୍ତା ଭିଜି ଯାଇଛୁଁ ଦୁଇ ଜଣେ। ମୁଇଁ ତ ଅଧା ଭିଜିଛେଁ, ସେ ତ ପୁରା ଗାଧି ପକେଇଛେ। ତାରପରେ ଟିକେ ଟିକେ ବର୍ଷା ଛାଡିଗଲା ତ ଆମେ ବାହାରି ଗଲୁ। କାଏଁ ଯେ କି ଆମକୁ ଆଜି ନାଇଁ ଯିବାର ଥିଲା, ତ ହେଥିର୍ ଲାଗି ବୋଲି ଆମେ ଫେର୍ ବାହାରି ଗଲୁ, ଟିକେ ଟିକେ ବର୍ଷା କମଲା ବଲେ। ଆମେ କେନେ ଥିଲୁ, ଆମର୍ ଗାଡ଼ି କେନେ ରଖିଥିଲୁ, ଦେଖବ ଯଦି ଦେଖ। ଆମେ ଭାବିଲୁ ଆମକେ ଯେନ୍ତା ହେଲେ ବି କଲେଜ ଯିବାର ଅଛି, ତ ଆମେ ଭିଜି ଭିଜି ହିଁ ଗଲୁ। ତ ଫାଇନାଲି ଆମେ ପହଞ୍ଚି ଗଲୁ ଇଭିନିଂ କଲେଜ କେ। ଇ କଲେଜ ନେ ମୁଇଁ ବି ପଢୁଥିଲି, ଇଟା ଆମର୍ ପୁରୁଣା କଲେଜ ଆଏ। ଗାଡ଼ିକେ ରଖଲୁ ଆଉ ଜେରକ୍ସ ଦୁକାନକେ ପଲେଇ ଆଇଲୁ, କାଏଁ ଯେ କି ଆମକୁ ଜେରକ୍ସ କରବାର ବି ଥିଲା। ଜେରକ୍ସ କରି ସାରିଲୁ ଆଉ ସିଧା ବାହାରି ଗଲୁ କଲେଜ। ଇଭିନିଂ କଲେଜ ନେ କିଏ କିଏ ପଢିଛ, ଏଇ ଭିଡିଓ ନେ କମେଣ୍ଟ କରବ, ଆଉ ଆମର୍ ଇଭିନିଂ କଲେଜ କେନ୍ତା ଲାଗଲା ମତେ କମେଣ୍ଟରେ କହିବ। କଲେଜରେ ପଶଲୁ ଆଉ ଯେନ୍ ବି ରୁମ୍ ଭିତରେ ଆଡମିସନ ହଉଥିଲା ଆମେ ବି ଗଲୁ ଆଉ ଏନେ ବସଲୁ। ଆଡମିସନ ସରଲା, ଆମେ ସିଧା ବାହାରି ଗଲୁ ଆଉ ଯିଏ ମୋର୍ ସାଙ୍ଗେ ଆସିଥିଲା ମୋର୍ ଆଗେ ଆଗେ ଯାଉଛି। ଘର୍ ଯିବାର ଟାଇମ୍ ଥି ଯେନ୍ ହିସାବେ ଭୋକ୍ ଲାଗ୍ସି ଯେ ଆମକେ ଦୁଇ ଜଣକେ, ସିଧା ପଲେଇ ଯାଏସୁଁ ହୋଟେଲ କେ ଖାଇବାର୍ ଲାଗି। ଆସିକରି ବସସୁଁ ଆଉ ବିରିୟାନୀ ଅର୍ଡର କରିଦେସୁଁ, ସାଦା ବିରିୟାନୀ ଆନିକରି ଦେସନ୍, ତାପରେ ସିଧା ଖାଇକରି ବାହାରି ଯାଏସୁଁ ଘର୍। ସୋ ଆମର୍ ମିନି ବ୍ଲଗ ଯଦି ତମକୁ ମାନଙ୍କୁ ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି ନି ଭୁଲବେ। ତ ବାଏ ବାଏ ସାଙ୍ଗମାନେ, ଫେର୍ ମିଲମା ନେକ୍ସଟ ବ୍ଲଗ ରେ।